ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହିଁ ଥିବେ। ମୁଇଁ ବି ଭଲ୍ ହିଁ ଅଛେଁ। ଇଟା ଆମେ ବାହାରି ଗଲୁ କିଛି ଘରର୍ ରାସନ ସାମାନ ଆନିକେ। ଇଟା ସମ୍ବଲପୁରର ଧନୁପାଲି, ସେନୁ ଗୁଟେ ସପିଂ ମଲ୍ ଅଛେ, ସେନ୍‌କେ ଆମେ କିଛି ରାସନ ସାମାନ କିନବାର୍ ଲାଗି ଯାଉଛୁଁ। ତ ଇଟା ଆମର୍ ରାସ୍ତାର ଭ୍ୟୁସ୍ ଏ, ଟିକେ ଇଟା ସୁଟ୍ କରି ଦଉଛେଁ। ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟ ବି କରବେ। ତ ଇଟା ଆସିଗଲୁ। ଇଟା ଆମର୍ ଘରୁ ସେ ଇଟା କମ୍ ସେ କମ୍ 3 କିଲୋମିଟର ହେବା। ପଇସା ପତର୍ ବାହାର କରବ କେଁ? ଆସିଗଲା। ତ ଇଟା ଆମେ ଆସିଗଲୁ ସପିଂ ମଲ୍, ଧନୁପାଲିର ସପିଂ ମଲ୍ ଏ ଇଟା। ଭର ନା। अभी तो खुला ना। ଆନ। ବାପରେ। ତେଲ୍ ତ ତମେ ଦେଖ। ବାବୁ। ଚିନି ଚୁନା ନେବା, ଚିନି, ଚିନି। କେନ ଥିବା? ଆ ଦେ ଦେ ଅମୁଲ, ଅଲଗାଟା ଆନ। ଅଲଗାଟା ଆନ। ନୁନ୍ ଅଛି ନା? କାଣା କହ? ଇଆଡ଼େ ଚିନି ଦେବା, କେନ ଅମୁଲ? ହଁ ଦେ, ସିଆଡ଼େ ଅଛି। ହେଟା। ଡାଲଡା ଘି? କାଇ? ଘି ମାନେ ସିଆଡ଼େ ଅଛି, ଚାଲ ନି ଇଆଡ଼େ ଖୋଜିକି ରହିବ। ଅମୁଲ କାଟେ କର। ଏଇଟା, ଏଇଟା। ଧର ବଡ଼େଟା। ଏ 84 ଟଙ୍କା ଦେ। ଚାଉମିନ ଅଛି? କିଏ ଆନେଗା? ମୁଇଁ ନାଇଁ ଜାନି। ହଁ, ଠିକ୍ ଅଛି। ମ୍ୟାଗି ତ ସରିଗଲା କି ଅଛି? ସରିଗଲା। ଆଉ ନେବା କି ନାଇଁ? ତମ ମନ। ଦରକାର નથી, କିଛି ଦରକାର ନାଇଁ। ଏଇଟା କେକ୍ ବନାସନ୍, ଆଉ ଏଇଟା କଫି ବନାସନ୍। ଇନ ନେବ କେଟା? କଫି ନେବ, କଫି? ନାଇଁ, ନାଇଁ, କଫି ନାଇଁ। ମୁଇଁ କେନ୍ତା ବେଲକେ କଫି ନାଇଁ ପିଏ। ଦେଖବା ନାଇଁ, ତୁଇ ଖାଲି ସୁଟିଂ କରବା ଠିକ୍ ଲାଗୁଛେ, ତୁଇ ଘିନବା ନାଇଁ କିଛି। ହର୍ଲିକ୍ସ? ହର୍ଲିକ୍ସ କାଁ କରମି? ବିସ୍କୁଟଟେ, ବିସ୍କୁଟଟେ ଧର। ଏ କେତେଟା ପିସ୍ ଅଛି? ଏ 30 ଟଙ୍କା। ଆଉ ସେ ପାର୍ଲେଜିରୁ କେନ୍ଟା କି? ଏଗା ମୋଟା ଏଇଟା ଝାପସା ଦେଇଛେ, ତମର ମୋବାଇଲକେ ହେଲେ ଦିଅ ହେଲେ। ପଲାମା। ହଁ, ନିଅ। ଚାଲ। ତାପରେ ତେଲ୍। ଇମା, ତମରଟା ପୁରା କ୍ଲିୟର ଆସୁଛି। ପଇସା କେତେ? ମତେ ମୋବାଇଲକେ ଦେଇଦେଲେ ନା ହେତା। ହଉ, ନେବୁ ଇଏ। ଲା, ଲା, ଲା। ନାଇଁ, ନାଇଁ। ମୁଇଁ ଟିକେ ଦେଖୁଛେଁ, ନାଇଁ, ମୁଇଁ ତ ଅଲଗାଟା ଖାଉଛେଁ ନା। ତଡ଼କା ଦେ, ତଡ଼କା ଦେ। ତଡ଼କା ଦେ। ଚଲୋ, ଚଲୋ, ଇଆଡ଼କେ ଆସ। ଅଟକ। କେନ୍ ବଡି ଲୋସନ୍ ଭଲ୍ ଏ? ଏଇଟା ବଡି ଲୋସନ୍ ନୁହେଁ ସେ। ଏମି କେତେ? ଆଉ ଟିକେ ଦୂରକେ ନିଅ। ସେଠି। ଇଆଡ଼କେ ଟିକେ ଦେଖ। ତ ଯାହା କିଣବାର୍ କଥା କିଣଲୁ, ଆଉ ଇଟା ଆମେ ଘର୍କେ ଯାଉଛୁ। ଲାଷ୍ଟ ଭ୍ୟୁଜ୍ ଟିକେ ଦେଖେଇ ଦଉଛେଁ। ମାନେ ଇଭିନିଂ ଟାଇମ୍ରେ ଏନ୍ତା ଦେଖାଯାଏସି। ତାପରେ ଇଟା ମୁଇଁ ତାର୍ ଆର ଦିନ ଭିଡ଼ିଓକେ କଣ୍ଟିନ୍ୟୁ କରିଛେଁ। ତ ଇଟା ମୁଇଁ ଭ୍ୟାକ୍ସିନ୍ ଦେଇଗଲି ସେକେଣ୍ଡ ଡୋଜ୍। ବାପରେ, ବହୁତ ପେନ୍ ହେଲା କିନ୍ତୁ ସେକେଣ୍ଡ ଡୋଜ୍। କାହାକେ କାହାକେ ପେନ୍ ହେଲା ଯେ ଫିର୍ କମେଣ୍ଟ କରବେ। ସେକେଣ୍ଡ ଡୋଜ୍ ଆଉ କିଏ କିଏ ନେଲେନ ଯେ ବି କମେଣ୍ଟ କରବେ। ହେତ୍କି ଥି ହେଲା, ହେଲା କାଇଁ ନି? ତାରପରେ ହଉଛି ଏଇଟା ମାନେଶ୍ୱର ଟାଉନ୍। ଇନ ପାଖେ ଗୁଟେ ସପିଂ ମଲ୍ ଅଛି। ଏଇନ ବି ବହୁତ ବଢ଼ିଆ ବଢ଼ିଆ ଜିନିଷ୍ ବି ମିଲୁଥିଲା। ଯେନ୍ ମାନେ ମୋର୍ ଭିଡ଼ିଓକେ ନୂଆ ନୂଆ ଦେଖୁଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ ଆଉ ଲାଇକ୍ଟେ ବି କରିଦେବେ। ହଁ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ବଜେଇ ଦେବେ, ଯେନ୍ ଦ୍ୱାରା କି ମୁଇଁ ଯେତେ ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ପାଖକେ ସାଙ୍ଗେ ସାଙ୍ଗ ପହଞ୍ଚିଯିବା। ତ ମୁଇଁ ଇନ ଲାଷ୍ଟକେ ଦେଖ ଆମର୍ ଗାଁର ଟିକେ ଭ୍ୟୁ, ଯେନ୍ଟାକି ମୁଇଁ ସୁଟ୍ କରିଛେଁ ଗୁଟେ ସଙ୍ଗ୍ ସାଙ୍ଗେ ଆଡ଼୍ କରିକି। ଅଛେ, ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେ। ଜୟ ମା ସମଲେଇ।